वासुदेवसुतं देवं कंसचाणूरमर्दनम्। देवकी परमानन्दम् कृष्णं वन्दे जगद्गुरुम्। कृष्णं वन्दे जगद्गुरुम्। ଜୟ ଶ୍ରୀ କୃଷ୍ଣ। ଆପଣମାନଙ୍କୁ ସମସ୍ତଙ୍କୁ ପବିତ୍ର ଜନ୍ମାଷ୍ଟମୀର ହାର୍ଦ୍ଦିକ ହାର୍ଦ୍ଦିକ ଅଭିନନ୍ଦନ ଏବଂ ଶୁଭକାମନା ମୋର୍ ତରଫରୁ, ମୋର୍ ବନ୍ଦିତା ପାୟରଣ ୟୁଟ୍ୟୁବ୍ ଫ୍ୟାମିଲି ତରଫରୁ, ଆମର ପରିବାର ତରଫରୁ ସମସ୍ତଙ୍କୁ, ଆପଣମାନଙ୍କୁ ଜନ୍ମାଷ୍ଟମୀର ବହୁତ ସାରା ଅଭିନନ୍ଦନ, ବହୁତ ସାରା ଶୁଭକାମନା। ଜୁହାର, ରାଧେ ରାଧେ, ଜୟ ମା ସମଲେଇ, ଜୟ ଶ୍ରୀ କୃଷ୍ଣ। ମୁଇଁ ବନ୍ଦିତା ନାୟକ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବନ୍ଦିତା ନାୟକ ଭ୍ଲଗ୍‌କେ। ତ କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଗବାନଙ୍କର କୃପାରୁ ବହୁତ ହି ବଢ଼ିଆ ଥିବେ। ତ ଚାଲୁନ୍ ଫିର୍ ଆମର୍ ଆଜିର୍ ଭ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଉ ଆଜି ହଉଛେ ଗୋଟେ ବହୁତ ହି ସ୍ପେଶିଆଲ୍ ଡେ, ଆପଣମାନେ ସମସ୍ତେ ଜାନିଛନ୍, ଆଜି ପବିତ୍ର ଜନ୍ମାଷ୍ଟମୀ, ଯେନ୍ ଦିନ କି ପ୍ରଭୁ ଶ୍ରୀକୃଷ୍ଣ ଜନ୍ମ ନେଇଥିଲେ। ତ ବହୁତ ସୁନ୍ଦର ଗୁଟେ ଚରିତ୍ରଟେ ରହିଛେ, ଯେନ୍ଟା କି ଜନ୍ମାଷ୍ଟମୀ। ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଦେଖିପାରବେ। ମୁଇଁ ଭିଡ଼ିଓର ଷ୍ଟାର୍ଟିଂରୁ ଏଇ ଜିନିଷଟା ଏଥିର୍ ଲାଗି କହିଦଉଛେଁ କି ଜନ୍ମାଷ୍ଟମୀର ଆର ଦିନ ମୁଇଁ ଭିଡ଼ିଓଟା ଅପଲୋଡ଼ କରମି, ତ ଆପଣମାନେ ସେ ଭିଡ଼ିଓଟା ଟିକେ ଜଲ୍ଦି ଦେଖିଲେ ଆପଣମାନଙ୍କୁ ବି ଭଲ୍ ଲାଗ୍‌ବା। ତ ଏଇ ଭିତରେ ଆମେ ଗୋଟେ ବନେଇଛୁଁ, ପରଦିନ ଆମେ ଭାବଲୁ କି ଚାଲୁନ୍ ଗୋଟେ ଭଲ୍ ଭିଡ଼ିଓଟେ ବନାମା ବୋଲିକରି, ଆଉ ଆମେ ସମସ୍ତେ ବିଚାର କଲୁ ଆଉ ଗୀତଟେ ବନେଇଛୁଁ, ଯେନ୍ଟାକି ଗୋଟେ କାହାଣୀଟେ, ଛୋଟିଆ କାହାଣୀଟେ। ଆପଣମାନେ ସମସ୍ତେ ଦେଖବାର୍ ଲାଗି ନାଇଁ ଭୁଲବେ। ବନ୍ଦିତା ପାରାୟଣ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ମୁଇଁ ଆପଣମାନଙ୍କୁ ସମସ୍ତଙ୍କୁ ଲିଙ୍କଟା ଦେଇଦେମି, ଆପଣମାନେ ସମସ୍ତେ ଡିସ୍କ୍ରିପ୍ସନ୍‌ରେ ଯାଇକରି ଲିଙ୍କକେ ଟଚ୍ କରିକରି ମୋର୍ ଭିଡ଼ିଓ ଦେଖିପାରବେ। ତ ସେ ଭିଡ଼ିଓଟା ମାନେ ସ୍ପେସିଆଲି ଜନ୍ମାଷ୍ଟମୀ ଉପଲକ୍ଷେ ବନା ହେଇଛେ, ପ୍ରଭୁ ଶ୍ରୀକୃଷ୍ଣଙ୍କର ଜନ୍ମୋତ୍ସବକେ ନେଇକରି ସେ ଭିଡ଼ିଓଟା ବନା ହେଇଛେ। ସେ ଭିଡ଼ିଓର ଆପଣମାନେ ସମସ୍ତେ ଦେଖିପାରବେ। ଆଶା କରୁଛେଁ ଆପଣମାନଙ୍କୁ ନିଶ୍ଚିତ ଭାବେ ଆମର୍ ନୂଆ ଭିଡ଼ିଓଟା ଭଲ୍ ଲାଗ୍‌ବା ବୋଲିକରି। ତ ଆପଣମାନଙ୍କର ଗାଁରେ କେନ୍ତା କେନ୍ତା ହିସାବରେ, ଗାଁରେ ହଉ କି ଘରେ ହଉ, ଘରେ ବି ବହୁତ ଜଣ ଜନ୍ମାଷ୍ଟମୀ ବହୁତ ବଢ଼ିଆ ସେ ପାଳନ କରସନ୍। ଆଉ ଆମେ ତ ଘରେ ପାଳନ ନାଇଁ କରୁ, ଆମେ ମନ୍ଦିରେ ପାଳନ କରସୁଁ। ଆମର୍ ଗାଁର ସମସ୍ତେ ମିଶିକିନା ଆମେ ମନ୍ଦିରରେ ପାଳନ କରସୁଁ ଜନ୍ମାଷ୍ଟମୀ। ଆଉ ଆମର୍ ଗାଁ ଗୋଟେ ଏନ୍ତା ଗାଁ, ମତେ ବହୁତ ଖୁସି ଲାଗ୍‌ସି। କୌଣସି ବି କାର୍ଯ୍ୟକ୍ରମ ହଉ, କୌଣସି ବି ପୂଜା ପାଠ କିଛି ବି ହଉ, ଯେନ୍ତା କି ସାବିତ୍ରୀ ବ୍ରତ କହୁଁ କି କୌଣସି ଓଷା ବ୍ରତ କହୁଁ, ଯେନ୍ ବି ଜିନିଷ୍ ହେଲେ ଆମର୍ ଗାଁର ମନ୍ଦିରରେ ସମସ୍ତେ ମିଶିକିନା ଯେନ୍ ପାଳନ କରସନ୍, ସେ ଖୁସିଟା ଗୋଟେ ଅଲଗା ଏ। ଗାଁର ପରମ୍ପରା, ସଂସ୍କୃତି, ଇ ଜିନିଷଟା ବହୁତ ନିଆରା ଏ। ମତେ ବହୁତ ଗର୍ବ ଅନୁଭବ ହେସି କି ମୁଇଁ ଗୋଟେ ଡଭଲାବାଇ ଗୋଟେ ଗାଁରେ ଜନମ୍ ନେଇଛେଁ ବୋଲିକରି, ଯେନ୍ ଗାଁରେ କି ଏତେ ସୁନ୍ଦର ଭାବେ ସବୁ ପୂଜା ପାଠ କରାହେସି। ଆଉ ଗୋଟେ ବେଶୀ ଖୁସିର କଥା କାଣା ଆପଣମାନେ ଜାନିଛନ୍? ଆମର୍ ଘରୁ ବାହାରଲା ମାତ୍ରକେ ଗୋପାଲଜୀ ମନ୍ଦିର, ଯେନ୍ ମନ୍ଦିରରେ କି ଆମେ ସବୁବେଲେ ସୁଟିଂ କରସୁଁ, ସେ ମନ୍ଦିରଟା ଅଛେ। ତ କେତେ ଆମର୍ ସୌଭାଗ୍ୟ ଦେଖୁନ୍ ଆପଣମାନେ କି ଆମର୍ ଘର୍ ସାମ୍ନାରେ ମନ୍ଦିରଟା ଅଛେ। ବହୁତ ଖୁସି ଲାଗ୍‌ସି ମତେ। ଆଉ ସେ ମନ୍ଦିରରେ ହିଁ ସବୁ ପୂଜା ପାଠ କରାହେସି। ମାହେଶ୍ୱରୀ ମନ୍ଦିର ବି ଆମର୍ ଗାଁରେ ଅଛେ। ଯଦି କେବେ ସମ୍ଭବ ହେବା ତ ନିଶ୍ଚିତ ଭାବେ ଆପଣମାନଙ୍କୁ ମୁଇଁ ମାହେଶ୍ୱରୀ ମନ୍ଦିରର ବି ଭିଡ଼ିଓ ଦେଖାମି। ନେକ୍ସଟ ଆସୁଛେ ଖୁଦୁରୁକୁଣୀ 2 ନମ୍ବର ପାଳି। ଯଦି ସମ୍ଭବ ହେଇପାରବା ତ ମୁଇଁ ଖୁଦୁରୁକୁଣୀର ଭିଡ଼ିଓଟା ଆପଣମାନଙ୍କୁ ସୁଟ୍ କରିକିରି ଦେବାର୍ ଲାଗି ଚେଷ୍ଟା କରମି। ଇ ଭିତରେ ଦୁଇ ତିନିଟା ଓଷା ମାନେ ଗଲାନ, ଯେନ୍ଟା କି ମୁଇଁ ଯାଇକିରି ଭିଡ଼ିଓ ସୁଟ୍ କରି ନାଇଁ ପାରୁଥାଇ। ବାକି ଏବେ ଟିକେ ଟାଇମ୍ ବାହାର କରିକିରି ଆପଣମାନଙ୍କର ଲାଗି ବି ଭ୍ଲଗ୍ ଭିଡ଼ିଓ ବି ନେଇକରି ଆସବାର୍ ଲାଗି ଚେଷ୍ଟା କରୁଛେଁ। ଆପଣମାନେ ବିଶ୍ୱାସ ନାଇଁ କରବେ, ମୋର୍ ପାଖେ ସାବିତ୍ରୀ ବ୍ରତର ଭିଡ଼ିଓ ବି ଏବ୍ ତକ୍ ଅଛେ ତାଲି, ବାକି ମୁଇଁ ଏଡ଼ିଟିଂ କରି ନାଇଁ ପାରଲି। ଆଉ 2-3 ଦିନ ପଲେଇଗଲା ପରେ ଭାବଲି କି ମାନେ ଲେଟ୍ ହେଇଗଲାନ, 2-3 ଦିନ ଗଲାନ, ଆଉ ସାବିତ୍ରୀ ବ୍ରତର ଭିଡ଼ିଓ ଅପଲୋଡ଼ କଲେ ଥୋଡ଼େ ଭଲ୍ ଲାଗ୍‌ବା କେଁ ବୋଲି ଭାବିକରି ମୁଇଁ ଭିଡ଼ିଓ ଅପଲୋଡ଼ ନାଇଁ କରି। ତ ବହୁତଟେ ଭିଡ଼ିଓ ମୋର୍ନ ପେଣ୍ଡିଂ ରହିଗଲାନ, ଯେନ୍ତା କି ୱେଲକମ୍ ଭିଡ଼ିଓ ମାନେ, ପ୍ରୋଗ୍ରାମ ଭିଡ଼ିଓ ମାନେ, ଆଉ ଘରର ସୁଟିଂ ଭିଡ଼ିଓ ମାନେ, ବହୁତଟେ ଜିନିଷ୍ ପେଣ୍ଡିଂ ରହିଯାଇଛେ, ଯେନ୍ଟା କି ମୋର୍ ନୂଆ ସେଟଅପ୍‌ରେ ମୁଇଁ ସଫ୍ଟୱେର୍‌କେ ମାନେ ଠିକ୍ ସେ ସେଟ୍ ନାଇଁ କରବାର୍ ତାଲି। ତ ଟିକେ ସେଟ୍ ହେଇଗଲେ ଏଡ଼ିଟିଂ କରବାର୍ ଲାଗି ମତେ ବି ଭଲ୍ ଲାଗ୍‌ବା। ଆଉ ମୋବାଇଲରେ ବି କେତେଟା ଭିଡ଼ିଓ ଜଲ୍ଦି ଜଲ୍ଦି ଏଡ଼ିଟିଂ କରିକି ଆପଣମାନଙ୍କୁ ମୁଇଁ ଦେଇଦେସି, ଯେନ୍ଟା ରଖିଛେଁ, ତାକି ଆଗ୍‌କେ ନୂଆ ନୂଆ ଭିଡ଼ିଓ ମାନେ ନେଇକରି ଆସିପାରମି। ଆମର୍ ଯେନ୍ ନୂଆ ଗୀତଟେ ବନା ହେଇଛେ ଜନ୍ମାଷ୍ଟମୀ ଉପଲକ୍ଷେ, ସେ ଗୀତ ବାବଦରେ ମୁଇଁ ଆପଣମାନଙ୍କୁ କେତେଟା କଥା କହେବାର୍ ଲାଗି ଯାଉଛେଁ, ଆଉ କେତେ ଜଣଙ୍କୁ ବହୁତ ଧନ୍ୟବାଦ, ଅଭିନନ୍ଦନ ଜଣାବାର୍ ଲାଗି ମଧ୍ୟ ମୁଇଁ ଚାହୁଁଛେଁ। ଯେନ୍ତା କି ସେ ଗୀତକେ ବହୁତ ସୁନ୍ଦର ଆଉ ଭାବମୟ ଭାବେ ଲେଖିଛନ୍ ଡକ୍ଟର ଅନିରୁଦ୍ଧ କୁରକୁରିଆ ମାମୁଁ, ବହୁତ ହି ସୁନ୍ଦର ଭାବେ ଲେଖିଛନ୍। ଆଗରୁ ବି ମାମୁଙ୍କର ବହୁତ ଲେଖାର ଗୀତ ମୁଇଁ ଗାଇଛେଁ, କିନ୍ତୁ ଇ ଗୀତରେ ମତେ ବହୁତ ଖୁସି ଲାଗଲା। ଆଉ ଶବ୍ଦମାନେ ଆପଣମାନେ ଶୁନବେ, କେତେ ସୁନ୍ଦର ଲାଗୁଛେ ଗୀତର। ଆପଣମାନେ ଶୁନଲେ ହିଁ ନିଜେ ଜାନିପାରବେ ଯେ ମାନେ ଶୁନବାର୍ ଲାଗି କେତେ ଭଲ୍ ଲାଗୁଛେ, ସେ ୱାର୍ଡ଼ ମାନେ କେତେ ସୁନ୍ଦର ଶବ୍ଦରେ ବହୁତ ସୁନ୍ଦର ଭାବେ ସଜେଇକି ଲେଖିଛନ୍। ଆପଣମାନେ ଦେଖବେ। ଆଉ ମ୍ୟୁଜିକ୍ ଆରେଞ୍ଜ କରିଛନ୍, ଆଉ ମ୍ୟୁଜିକ୍ ସବୁ ଅଶୋକ ଦାଦା, ଅଶୋକ ବାଗ। ଆପଣମାନେ ସମସ୍ତେ ତ ଜାନିଛନ୍, ଆମର୍ ସାଙ୍ଗେ କିବୋର୍ଡ଼ ବଜାସନ୍ ଅଶୋକ ଦାଦା, ଆଉ ତବଲାରେ ଅଛନ୍ ରାମଜୀ ଦାଦା, ପ୍ୟାଡ଼୍ ବଜେଇଛନ୍ ଅମିତ ଦାଦା। ଏନ୍ତା ଆମର୍ ସମସ୍ତଙ୍କର୍ ସହଯୋଗ, ଟଙ୍କଧର କାକା, ବୁଧ ଦାଦା, ସମସ୍ତଙ୍କର୍ ସହଯୋଗ ତ ଆମର୍ ସବୁ ଭିଡ଼ିଓରେ ରହେସି, ଲେକିନ୍ ଇ ଭିଡ଼ିଓର କଥା ଆମେ ଆପଣମାନଙ୍କୁ କହେବାର୍ ଲାଗି ଗଲେ ରାମଜୀ ଦାଦା, ଅଶୋକ ଦାଦା, ଅମିତ ଦାଦା ଆଉ ଆମର୍ ଅନିରୁଦ୍ଧ ମାମୁଁ, ଏମାନଙ୍କର ବହୁତ ସହଯୋଗ ରହିଛେ। ଆଉ ସ୍ପେସିଆଲି ମୋର୍ ଭାଇ ସୁମନ, ମାନେ ଆପଣମାନେ ଭାବି ନା ପାରନ୍, ଆମେ ମାତ୍ର ଗୁଟେ ଦିନ, ମନେକର ଆଜିକା 10 ବଜେ ଆମେ ଆରମ୍ଭ କଲୁ ଭିଡ଼ିଓ ଷ୍ଟାର୍ଟ କରବାରଟା, ମାନେ ବନାବାରଟା, ତ ଆର ଦିନ ସକାଲୁ ଅପଲୋଡ଼ ହେଇ ସାରିଥିଲାନ ଭିଡ଼ିଓ। ମାନେ ଦେଖୁନ୍, ଫାଷ୍ଟ ଆମେ ଟ୍ରାକ୍ଟା ବନା ହେଇଥିଲା, ଟ୍ରାକ୍ ବନା ହେଲା ପରେ ଆମେ ଭଏସ୍ ଡବ୍ କଲୁ, ଆଉ ଭଏସ୍ ପରେ ଟିକେ ଜଷ୍ଟ ମାଷ୍ଟରିଂ କରିଦେଲା ଭିଡ଼ିଓ, ଲିପସିଂ ନେଇଗଲୁ, ତାର୍ ପରେ ଫେର୍ ଥରେ ମାଷ୍ଟରିଂ କଲା, ଆଉ ଗୁଟେ ଦିନରେ ହିଁ ମୋର୍ ଭାଇ ଆମକୁ ଆଉଟପୁଟ୍ ବାହାର କରିକି ଦେଲା। ତ ସେଥିର୍ଲାଗି ବହୁତ ଖୁସି ଲାଗୁଛେ କି ଯାହା ବି ହଉ, ମୋର୍ ଭାଇ କିଛି ତ ଜିନିଷ୍ ଆମକୁ ବହୁତଟି ହେଲ୍ପ କରିପାରୁଛେ। ହେଲ୍ପ ତ କହେନେ ଯେ ନିଜର୍ ଘରର୍ କାମ୍ ନିଜେ ଯଦି ନା କର୍ମା ବେଲେ ଆଉ କିଏ କର୍ବା? ଲେକିନ୍ ମତେ ବହୁତ ଖୁସି ଲାଗଲା। ଯାହା ହଉ, ସମସ୍ତଙ୍କୁ ମୋର୍ ତରଫରୁ ବହୁତ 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 ଧନ୍ୟବାଦ, ଯେତ୍କି ଧନ୍ୟବାଦ ଦେଲେ ବି କମ୍ ହେବା। ତ ଚାଲୁନ୍ ଫିର୍ ଜନ୍ମାଷ୍ଟମୀର ଭିଡ଼ିଓ ଦେଖମା। କଥାବାର୍ତ୍ତା ତ ବହୁତ ହେଇଗଲା। ଏବେ ଜନ୍ମାଷ୍ଟମୀ ଆମର୍ ଗାଁରେ କେନ୍ତା କରି ଆମେ ପାଳନ କରସୁଁ, ସେ ଜିନିଷଟା ଆମେ ଆପଣମାନଙ୍କୁ ସମସ୍ତଙ୍କୁ ଦେଖାବାର୍ ଲାଗି ଯାଉଛେଁ। ଆଉ ଗୁଟେ କଥା, ଇ ଗୀତକେ ବହୁତ ସୁନ୍ଦର ଭାବେ ଏଡ଼ିଟିଂ କରିଛନ୍ ମୋର୍ ସତ୍ୟ ଭାଇ ଆଉ ଆମର୍ ସୁମନ, ଦୁଇ ଜଣ ମିଶିକିରି ଏଡ଼ିଟିଂ କରିଛନ୍। ବାକି ବେଶୀ, ମାନେ ଏଡ଼ିଟିଂରେ କ୍ରେଡ଼ିଟ୍ ଯାଉଛି ସତ୍ୟ ଭାଇ ନିକେ। ଆଉ ଗୁଟେ କଥା, ଆମର୍ ଷ୍ଟୁଡ଼ିଓରେ ଏବେ ବହୁତ ସାରା ସଙ୍ଗ୍ ଆମେ ରେକର୍ଡ଼ିଂ କରିଛୁଁ, ତ ଧୀରେ ଧୀରେ ସବୁ ଗୀତ ମାନେ ଆସ୍ବା। ପ୍ଲିଜ୍ ଆପଣମାନେ ସମସ୍ତେ ଟିକେ ଆମର୍ ଭିଡ଼ିଓକେ ଦେଖୁନ୍, କାଏଁ ଯେ କି ମୁଇଁ ଜାନିଛେଁ ମୋର୍ ଚ୍ୟାନେଲ୍ଟା କାଁ ହଉଛେ କହେମି, ବହୁତ ଜଣ ମୋର୍ ଫ୍ୟାନ୍ ଫଲୋଅର୍ସ ଅଛନ୍, ଦେଖବାର୍ ଲାଗି ଚାହେଁସନ୍ ମୋର୍ ଭିଡ଼ିଓ। ମୁଇଁ ସମକୁ ଭେଟ୍ସି ପ୍ରୋଗ୍ରାମରେ ବି, ମତେ ସମସ୍ତେ କହେସନ୍ କି ତମର୍ ନିଜର୍ ଚ୍ୟାନେଲ୍ କେନ୍ଟା ଆମେ ଜାନି ନାଇଁ ପାରବାର୍ ବୋଲିକରି। ତ ମୋର୍ ନିଜର୍ ଚ୍ୟାନେଲ୍ ଆଜ୍ଞା ତିନିଟା ଅଛେ, ବନ୍ଦିତା ଷ୍ଟୁଡ଼ିଓ, ବନ୍ଦିତା ପାରାୟଣ, ଯେନ୍ଥିରେ କି ମୋର୍ ସବୁ ଭଲ୍ ଭଲ୍ ଗୀତ ମାନେ ଅପଲୋଡ଼ ହେସି, ବନ୍ଦିତା ପାରାୟଣ ୟୁଟ୍ୟୁବ୍ ଚ୍ୟାନେଲ୍। ବନ୍ଦିତା ଷ୍ଟୁଡ଼ିଓ ଚ୍ୟାନେଲ୍ରେ ବି ଆପଣମାନେ ଦେଖବେ, ବହୁତ ସୁନ୍ଦର ଭିଡ଼ିଓ ମାନେ ଅଛେ। ଆଉ ବନ୍ଦିତା ନାୟକ ଭ୍ଲଗ୍, ଯେନ୍ଟା କି ଆପଣମାନେ ସମସ୍ତେ ମୋର୍ ଭ୍ଲଗ୍ ଦେଖୁଛନ୍। ତ ଆପଣମାନେ ସମସ୍ତେ ଯାଇକିନା ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦେବେ ଆଉ ମୋର୍ ଭିଡ଼ିଓ, ମୋର୍ ଚ୍ୟାନେଲ୍ରେ ଆପଣମାନେ ସବୁବେଲେ ନ୍ୟୁ ନ୍ୟୁ ଅପଡ଼େଟ୍ ମାନେ ପାଇପାରବେ। ଅଲଗା ଲୋକର୍ ଚ୍ୟାନେଲ୍ରେ ବି ଦେଖିପାରବେ, ମୁଇଁ ନାଇଁ ପାର ନାଇଁ ବଲବାର୍, ଲେକିନ୍ ସେଟା ସବୁ ପୁରୁଣା ଗୀତ ମାନେ, ଆଉ ଯେନ୍ ଯେନ୍ଟା ନ୍ୟୁ ନ୍ୟୁ ଜଷ୍ଟ ରିସେଣ୍ଟଲି ଆମେ ସମସ୍ତେ ବନେଇଛୁଁ, ସେ ଗୀତ ସବୁ ଆପଣମାନେ ବନ୍ଦିତା ପାରାୟଣ ୟୁଟ୍ୟୁବ୍ ଚ୍ୟାନେଲ୍ରେ ଦେଖିପାରବେ। ବହୁତ ଜଣ ଚାହେଁସନ୍ ମୋର୍ ଗୀତ ଭିଡ଼ିଓ ଦେଖବାର୍ ଲାଗି। ମୁଇଁ ଜାନିଛେଁ, ଫେସବୁକ୍ରେ ବି, ୟୁଟ୍ୟୁବ୍ରେ ବି, କମେଣ୍ଟ ମାଧ୍ୟମରେ ବି ମୁଇଁ ଆପଣମାନଙ୍କର ସମସ୍ତଙ୍କର କମେଣ୍ଟ ବହୁତ ଭଲ୍ ଭାବେ ପଢ଼୍ସି। ମୁଇଁ ଦେଖସି କି ଆପଣମାନେ ସମସ୍ତେ ଚାହେଁସନ୍ କି ମୋର୍ ଭିଡ଼ିଓ ଦେଖବାର୍ ଲାଗି, କିନ୍ତୁ କେନ୍ ଚ୍ୟାନେଲ୍ରେ ଛଡ଼ା ହଉଛେ, ଇ ବାବଦରେ ବହୁତ ଜଣ ନାଇଁ ଜାନି। ତ ସେଥିର୍ଲାଗି ମୁଇଁ କହିଦଉଛେ, ମୋର୍ ନିଜର୍ ଚ୍ୟାନେଲ୍ ହଉଛେ ବନ୍ଦିତା ପାରାୟଣ ୟୁଟ୍ୟୁବ୍ ଚ୍ୟାନେଲ୍। ଆପଣମାନେ ସେ ଚ୍ୟାନେଲ୍କେ ଯାଇକିନା ଆରାମସେ ମୋର୍ ସବୁ ଭିଡ଼ିଓ ମାନେ ଦେଖିପାରବେ। ଇଟା ଆପଣମାନଙ୍କୁ ସମସ୍ତଙ୍କୁ ମୁଇଁ ଜଣାବାର୍ ଲାଗି କହେଲି। ତ ଠିକ୍ ଅଛେ, ଫିର୍ ଚାଲୁନ୍ ଭ୍ଲଗ୍କେ କଣ୍ଟିନ୍ୟୁ କର୍ମା। ଦେଖୁନ୍, ଇଟା ମୁଇଁ ଆସିଯାଇଥିଲି ମନ୍ଦିର୍, ଟାଇମ୍ ହେଇଥିଲା 8:15। ସମସ୍ତେ 8 ବଜେନ ଆସିଥିଲେ, ମୁଇଁ 15 ମିନିଟ୍ ଲେଟ୍ରେ ପହଞ୍ଚିଲି। ତ ପୁରାଣ ଗାଇବାରଟା ଆରମ୍ଭ ହେଇଯାଇଥିଲାନ ଅଲରେଡ଼ି ସନ୍ଧ୍ୟାର। ଆଉ ଦିନ ଯାକ ତ ଆପଣମାନେ ଜାନିଛନ୍, ବହି ହିଁ ଗାଏସନ୍, ଦିନ ଯାକ ବି ଘରକେ ହିଁ ଶୁଭୁଥିସି। ଆଉ ସାଉଣ୍ଡ ଲାଗିଛେ ତ ସେଥିର୍ଲାଗି ଘରକେ ବି ଆରାମସେ ଶୁଭ୍ସି। ମନ୍ଦିର୍କେ ଇଟା ସନ୍ଧ୍ୟାର ସମସ୍ତେ ଆସିଛନ୍ ଜନ୍ମାଷ୍ଟମୀ ପାଳନ କରବାର୍ ଲାଗି। ବହୁତ ହି ଖୁସିର ମାହୋଲଟେ। ଦେଖୁନ୍ କେତେ ସୁନ୍ଦର ସମସ୍ତେ ନିଜ ନିଜର ଜାଗାରେ ବସିକିରି ସମସ୍ତେ ଶୁନୁଛନ୍ ଜନ୍ମାଷ୍ଟମୀର ବହି ଗୀତ। ଆଶା କରୁଛେଁ ମୋର୍ ଆଜିର୍ ଭିଡ଼ିଓ ଆପଣମାନଙ୍କୁ ନିଶ୍ଚିତ ଭାବେ ଭଲ୍ ଲାଗ୍ବା। ଆମର୍ ଗାଁରେ କେନ୍ତା କିନା ଜନ୍ମାଷ୍ଟମୀ ଆମେ ପାଳନ କଲୁ, ଇ ଭ୍ଲଗ୍କେ ମୁଇଁ କଣ୍ଟିନ୍ୟୁ କରୁଛେଁ, ଆପଣମାନେ ଦେଖୁନ୍। ଆଉ ଯଦି ଭିଡ଼ିଓଟା ମତେ ଲାଗୁଛେ କି ବହୁତ ଲଙ୍ଗ୍ ହେଇଯିବା ବୋଲିକରି, କାଏଁ ଯେ କି ମୁଇଁ ମୋର୍ ଜନ୍ମାଷ୍ଟମୀ ଭିଡ଼ିଓ ବାବଦରେ ବି କେତେଟା କଥା କହିଦେଇଛେଁ, ତ ସେଥିର୍ଲାଗି ଟିକେ ଭିଡ଼ିଓ ଲଙ୍ଗ୍ ହେଇଯିବା। ଆପଣମାନେ ବିନା ସ୍କିପ୍ କରି କରି ଦେଖବେ। ଯେତ୍କି ବି କଥା ଯେନ୍ ଯେନ୍ଟା ବି କହିଛେଁ, ଆଶା କରୁଛେଁ ନିଶ୍ଚିତ ଭାବେ ଆପଣମାନଙ୍କୁ ସବୁ କଥା ମାନେ ଭଲ୍ ଲାଗ୍ବା ବୋଲିକରି। ତ ଦେଖୁନ୍, ଇଟା ପୂଜା ସାମାନ ମାନେ ସମସ୍ତେ ଆନିକିନା ନିଜ ନିଜରଟା ରଖିଦେଇଛନ୍। ଆଉ ଇ ଜାଗାରେ ନା ବହୁତଟେ ସାଉଣ୍ଡ ହଉଥିଲା, ଛୁଆମାନେ ବହୁତଟେ ଥିଲେ ତ ସେମାନେ ସମସ୍ତେ ଖେଲାଖୁଲି କରୁଥିଲେ, ତ ବହୁତ ରଡ଼ା କିଲ୍ଲା ମାନେ ସାଉଣ୍ଡ ଆସୁଥିଲା, ଛୁଆମାନେ ଦୌଡ଼ା ଧୂପା ହଉଥିଲେ ବହୁତଟେ। ଛୁଆମାନଙ୍କର ମାନେ ମନ୍ ତ ହେନ୍ତା ହେ, ଚଞ୍ଚଲ ମନ୍ ହେ, ସେମାନେ କେତେବେଲେ ବି ଥାବେ ନାଇଁ ରହନ୍। ଇ ବର୍ଷ ମତେ ବହୁତ ଖୁସ୍ ଲାଗଲା କି ଯାହା ବି ହଉ, ମୁଇଁ ଜନ୍ମାଷ୍ଟମୀରେ ଗାଁନେ ରହିପାରିଲି ବୋଲିକରି। କେନ୍ସି ବର୍ଷ ବି ମୁଇଁ ଜନ୍ମାଷ୍ଟମୀରେ ଗାଁରେ ନାଇଁ ଥାଏ, ଜନ୍ମାଷ୍ଟମୀ ପାଳନ କଲେ କି ନାଇଁ କଲେ ବି, ଲେକିନ୍ ଅଲଗା ଜାଗାରେ ମୁଇଁ ମାନେ ଯେନ୍ ଜାଗାକେ ପ୍ରୋଗ୍ରାମ୍ ଯାଏସି, ଜନ୍ମାଷ୍ଟମୀ ଉପଲକ୍ଷେ ହିଁ ପ୍ରୋଗ୍ରାମ୍ ଯାଏସି। ସେ ଯେନ୍ ବି ଜାଗାରେ ହଉ, ଭଗବାନକୁ ଯେନ୍ ମାନେ ପୂଜା କରୁଛନ୍, ଯେନ୍ ମାନେ କୌଣସି ଓଷା ବ୍ରତ କରୁଛନ୍, ନିଜର ମନେ ଭକ୍ତି ଥିବାର ଆବଶ୍ୟକ। କେନ୍ ଜାଗାରେ ଆପଣ ପୂଜା କରୁଛନ୍, ସେଥିରେ କିଛି ବି ମତଲବ ନାଇଁନ। ଆପଣ ଘରେ ପୂଜା କରିପାରବେ, ମନ୍ଦିରରେ ପୂଜା କରିପାରବେ, କୌଣସି ଜାଗାରେ ମିଶିକିରି ସମସ୍ତେ ପୂଜା କରିପାରବେ। ବହୁତ ଖୁସିର ଜିନିଷଟେ ଏଇଟା, ଆନନ୍ଦର ଜିନିଷଟେ। ବହୁତ ମାନେ ମନ୍ ଦେଇକରି ଏଇ ଜିନିଷଟା କରବା କଥା। ଦେଖୁନ୍, ଆମର୍ ଗାଁର ଭଗବାନକୁ ଦର୍ଶନ କରୁନ୍ ଆପଣମାନେ ସମସ୍ତେ। ଆଉ ଦୋଳି ଝୁଲାଲାଟା ବି ଆପଣମାନେ ଦେଖବେ। ଆଉ ଭିଡ଼ିଓର ଏଣ୍ଡରେ ଗୁଟେ ବହୁତ ବଢ଼ିଆ ଜିନିଷଟା ଆପଣମାନଙ୍କର ଲାଗି ଅଛେ, ଯେନ୍ଟାକି ଆପଣମାନେ ମଝିକେ ସ୍କିପ୍ ନା କରବେ ଆଉ ସେ ଜିନିଷଟା ଏଣ୍ଡରେ ହିଁ ଦେଖିପାରବେ। ଆପଣମାନଙ୍କୁ ଭଲ୍ ଲାଗ୍ବା ବୋଲିକରି ମୁଇଁ ଆଶା କରୁଛେଁ। ତ ଦେଖୁନ୍, ଭଗବାନକୁ ଦର୍ଶନ କରୁନ୍, କେତେ ସୁନ୍ଦର ଦିଶଛନ୍ ପ୍ରଭୁ ଆଜି ତାଙ୍କର ଜନ୍ମଦିନରେ। ଆଉ କୃଷ୍ଣଙ୍କୁ ଯିଏ ଦେଖବା, ଭଗବାନଙ୍କର ଗୁଟେ ସେତ୍କି ଶକ୍ତି ଅଛେ କି ତାଙ୍କର ମନ ନିଶ୍ଚିତ ଭାବେ ମୋହିତ ହେଇଯିବା। ଭଗବାନକୁ ସମସ୍ତେ ବହୁତ ଭଲ ପାଏସନ୍, କୃଷ୍ଣ ଭଗବାନକୁ। ଆମର୍ ଗାଁର ବହୁତଟେ ଝିଅମାନେ ବି ସମସ୍ତେ ଉପାସ ରଖିଥିଲେ, ଭଗବାନଙ୍କର ପୂଜାର ଲାଗି ସମସ୍ତେ ଆସିଥିଲେ ଆଉ ବହୁତ ଖୁସି ଅନୁଭବ ହେଉଥିଲା। ଏନ୍ତା ଗୋଟେ ଆଧ୍ୟାତ୍ମିକ ମାହୋଲରେ ରହିକରି ନିଜର ମନକେ ବହୁତ ଶାନ୍ତି ମିଲୁଥିଲା। ନିଜର ବ୍ୟସ୍ତବହୁଳ ଜୀବନରେ ଏନ୍ତା ବି କେତେବେଲେ ଗୋଟେ ଗୋଟେ ଏନ୍ତା ଟାଇମ୍ ଆସବାର କଥା, ଯେନ୍ ଟାଇମ୍ରେ କି ଭଗବାନକୁ ଆପଣମାନେ ପୂଜା ଅର୍ଚ୍ଚନା କରିପାରବାର କଥା। ଆଉ ଯେନ୍ ବି ଟାଇମ୍ରେ ଆପଣମାନେ ପୂଜା ଅର୍ଚ୍ଚନା କରୁଛନ୍, ନିଶ୍ଚିତ ଭାବେ ନିଜର ମନେ ଭକ୍ତି ଆଉ ସେତ୍କି ସତ୍ ମନରେ ପୂଜା କରୁନ୍, ନିଶ୍ଚିତ ଭାବେ ଦେଖିବେ ଭଗବାନ ଆପଣଙ୍କର କଥା ଶୁନବେ ହିଁ ଶୁନବେ। ତ ଦେଖୁନ୍, ସମସ୍ତେ ନିଜ ନିଜର ପୂଜା ସାମାନ ଆନିକରି ଇଟା ରଖିଥିଲେ। ଆଉ ମୁଇଁ ଇଟା ଟିକେ ଟିକେ ଭିଡ଼ିଓ ବନଉଥିଲି। ମା'ର ଭିଡ଼ିଓ ଟିକେ ବନେଇ ନାଇଁ ପାରଲି, କେନ୍ ଗୁଟେ କାମରେ ବହୁତ ବ୍ୟସ୍ତ ଥିଲି। ମା ଯେତେବେଲେ ମାନେ ପୂଜା କରୁଥିଲେ ଜନ୍ମାଷ୍ଟମୀର ଯେନ୍ ବି ବିଧି ଅଛେ, ଆମର୍ ଗାଁର ବିଧିଟା ଆପଣମାନଙ୍କୁ କେନ୍ତା ଲାଗଲା ନିଶ୍ଚିତ ଭାବେ କମେଣ୍ଟ କରିକିରି ବତାବେ। ଆଉ ଆପଣମାନେ କେନ୍ତା କେନ୍ତା ହିସାବରେ ପୂଜା କରସନ୍, ସେଟା ବି ମତେ ନିଶ୍ଚିତ ଭାବେ ବତାବେ। ଇହାଦେ ତ ସମସ୍ତେ ନିଜ ନିଜର ଘରେ ମୁଇଁ ଦେଖୁଛେଁ, ପ୍ରାୟ ଲୋକ୍ ନିଜର ଘରେ ଏକଲା ହିଁ ମନଉଛନ୍, ଲେକିନ୍ ଆମେ ଯେନ୍ ଇ ସଭେ ମିଶିକିରି ଜନ୍ମାଷ୍ଟମୀ ପାଳନ କଲୁ ନାଇଁ କେଁ, ଇଥିର୍ ମଜା ଗୁଟେ ଅଲଗା ଏ। ସମସ୍ତେ ଯେତେବେଲେ ଗୁଟେ ଜାଗାରେ ମିଶି ଯାଇକରି ଭଗବାନକୁ ଡାକସନ୍ ନା, ସେ ଜାଗାର ମାହୋଲ ଗୁଟେ ଆଧ୍ୟାତ୍ମିକ ମାହୋଲ, ସେଟା ପରିବେଶ ଗୁଟେ ଅଲଗା ଲାଗ୍ସି। ଆର୍ ଆମର୍ ଗାଁରେ ଇ ଜିନିଷ୍ ଉପରେ ବହୁତ ଖୁସି ଲାଗ୍ସି କି ଯାହା ବି ହଉ, ଆମର୍ ଗାଁରେ ଏଡ଼େ ସୁନ୍ଦର ଗୁଟେ ଆୟୋଜନଟେ କରାହଉଛେ ବୋଲିକରି। ଦେଖୁନ୍, ମୋର୍ ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗୁଛେ, ନିଶ୍ଚିତ ଭାବେ କମେଣ୍ଟ କରିକରି ବତାବେ। ଆଉ ସମସ୍ତେ ଇଟା ଭଗବାନ କୃଷ୍ଣଙ୍କୁ ଯେନ୍ ବିଧିରେ ପୂଜା କରବାର କଥା, ଯେନ୍ତା ହିସାବରେ ଜନ୍ମାଷ୍ଟମୀ ପାଳନ କରବାର କଥା, ସେ ବିଧିରେ ସମସ୍ତେ ଦେଖୁନ୍ ନିଜର ନିଜର ପୂଜା ସାମାନ ଆନିଛନ୍, ଭଗବାନଙ୍କର ଲାଗି ଭୋଗ ଆନିଛନ୍। ଯାର୍ ଯେତ୍କି ମାନେ ଯେନ୍ ଜିନିଷ୍ ଯିଏ ଆନି ପାରବାର କଥା, ସମସ୍ତେ ନିଜର ନିଜର ଆବଶ୍ୟକ ଜିନିଷ୍ ମାନେ ଆନିଛନ୍ ଏବଂ ଭଗବାନଙ୍କୁ ସମସ୍ତେ ପୂଜା କରୁଛନ୍। ସମସ୍ତେ ଦେଖୁନ୍ ପ୍ରଭୁ ଶ୍ରୀକୃଷ୍ଣଙ୍କୁ ନିଜର କୋଳରେ ଧରିକରି ତାଙ୍କୁ ସେକୁଛନ୍, ଯେନ୍ତା କି ମାନେ ମା ଯଶୋଦା କରିଥିଲେ। ସେ ସବୁ ଜିନିଷ୍ ଫେର୍ ଥରେ ଥରେ ପ୍ରତ୍ୟେକ ବର୍ଷ ଜନ୍ମାଷ୍ଟମୀରେ ହେସି, ତ ବହୁତ ଖୁସି ଲାଗ୍ସି। ଆଉ ମୁଇଁ ତ ସ୍ପେଶାଲି ବହୁତ ଭଲ୍ ପାଏସି ଭଗବାନ ଶ୍ରୀକୃଷ୍ଣଙ୍କୁ। ସମସ୍ତେ ମୋହିତ ହେଇଯାଏସନ୍ ଭଗବାନଙ୍କର ନାଁ ଶୁନଲେ ହିଁ। କୃଷ୍ଣ ନାଁଟା ହିଁ ହେନ୍ତା ଏ। ଗୋପୀମାନେ ଆପଣମାନେ ତ ଜାନିଛନ୍ କେତେ ମୋହିତ ଥିଲେ ଭଗବାନକୁ ନେଇକରି। ତ ଦେଖମା ଆଜିର୍ ସ୍ପେଶିଆଲ୍ କାଣା କାଣା ଅଛେ ଭିଡ଼ିଓରେ, ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଦ୍ୱାପର ଯୁଗରେ ମାତା ଦେବକୀଙ୍କର କୋଳରେ ଜନ୍ମ ନେଇକିରି ମାତା ଯଶୋଦାଙ୍କର କୋଳରେ ବଢ଼ିଥିଲେ ନନ୍ଦସୁତ କଳା କହ୍ନାଇ। ତ କେଡ଼େ ସୁନ୍ଦର ଲାଗ୍ସି ଯେତେବେଲେ ଆମେ ସମସ୍ତେ କୃଷ୍ଣ ନାଁକେ ନିଜର୍ ମୁହେଁ ଧରସୁଁ। ଆଉ ଆଜି ସେ ଭଗବାନଙ୍କର ଜନ୍ମଦିନ, ତ କେଡ଼େ ଖୁସିର ମାହୋଲଟେ ଆମର୍ ଗାଁରେ ଦେଖୁନ୍ ହେଇଛେ। ଆଗକେ ବହୁତ ଭିଡ଼ ବି ହେବେ ଦେଖବେ, ଇ ଜାଗାରେ ଆଉ ଜାଗା ହିଁ ନାଇଁ ଥାଏ, ଏତ୍କି ଜଣ ଆସବେ ଯେ। ଇଟା ତ ଷ୍ଟାର୍ଟିଂ ଏ, ବହୁତ କମ୍ ଜଣ ଥିଲେ ଇ ଟାଇମ୍ରେ, ଆଗକେ ଆଗକେ ବହୁତ ଜଣ ଆସିଛନ୍ ବି। ଆଉ ଏବେ ଟିକେ ଆମର୍ ମନ୍ଦିରରେ କାମ୍ ଚାଲିଛେ, ତ ଇ ସାଇଡ଼୍ରେ ଟିକେ ବେଶୀ ଲୋକ୍ ନାଇଁନ, ବାକି ବହୁତ ଜଣ ଫେର୍ ବି ଜମିଥିଲେ। ଦେଖୁନ୍, ଜଣେ ଜଣେ କରି ଆସୁଛନ୍ ନିଜ ନିଜର କାମ୍ ସାରିକିରି। ମା ମାନଙ୍କୁ ନା ବହୁତ କାମ୍ ଥିସି, ତଥାପି ସେମାନେ ସବୁ କାମ୍କେ ମ୍ୟାନେଜ୍ କରିକିରି ବି ସବୁ ପୂଜା ପାଠ ଓଷା ବ୍ରତ କରସନ୍। ଆଉ ଆମର୍ ଗାଁରେ ତ ପୂଜା ପାଠ ଉପରେ ଟିକେ ବହୁତ ଧ୍ୟାନ ଦେସନ୍। ଆମର୍ ଗାଁଟା ବାହ୍ମଣ ଗାଁ ଏ, ବହୁତଟେ ଅଛନ୍ ବ୍ରାହ୍ମଣ ଘର୍। ଆଉ ଜଣେ ବି ପଚରଉଥିଲେ ଆମକୁ, ମତେ ପଚରଉଥିଲେ କି ଦିଦି, ତୁମେ କେନ୍ କାଷ୍ଟ ବୋଲିକରି। ଆମେ ବ୍ରାହ୍ମଣ କାଷ୍ଟ ଆଉଁ। ଇ ଗୀତ ଗାଇବାରଟା ଆମର୍ ଆଗରୁ ହିଁ ଲାଗି ଆସିଛେ, ଯେନ୍ତା କି ଆମର୍ ବଂଶର ହିଁ ଗୁଟେ ପରମ୍ପରା କହିଲେ ଚଲବା, ଗୁଟେ ସଂସ୍କୃତି କହିଲେ ଚଲବା, ଆପଣ ଜାଣା ବି କହିପାରନ୍। ଆମର୍ ଲାଗି ଆସିଛେ ଇ ଜିନିଷଟା, ଯେନ୍ତା କି ପହେଲା ମୋର୍ ଦାଦା ଗାଉଥିଲେ। ମୋର୍ ଜାନଲା ଦିନୁ ମୁଇଁ ଯେନ୍ଟା ଦେଖିଛେଁ, ମୋର୍ ଦାଦା ଗାଉଥିଲେ ଭାଗବତ, ରାମାୟଣ, ଯେତ୍କି ବି ପୁରାଣ ଅଛେ, ମହାଭାରତ, ପ୍ରାୟ ସବୁ ପୁରାଣ ଦାଦା ଗାଉଥିଲେ। ଆଉ ଇ ଦିନିକିଆ ପୁରାଣ ମାନେ ତ ଛାଡୁନ୍ ଆପଣମାନେ, ସପ୍ତାହ ମାନେ, ନବାହ ମାନେ ବହୁତଟେ ଜିନିଷ୍ ଦାଦା ଗାଉଥିଲେ। ପୁରାଣର ଏନ୍ତା କେନ୍ ଜିନିଷ୍ ନାଇଁ ଥିବା ଯେନ୍ଟା କି ଦାଦା ନାଇଁ ଗାଉଥିବେ, ସବୁ ଜିନିଷ୍ ସେ ଗାଉଥିଲେ। ଦାଦାର୍ ପରେ ଗାଇଲେ ମୋର୍ ବାପା। ଆମର୍ ଘରର୍ ସମସ୍ତଙ୍କର୍ ଦିହେ କିଛି ନା କିଛି କଳା ନିଶ୍ଚିତ ଭାବରେ ରହିଛେ। ଏନ୍ତା କି ମୋର୍ କାକା ବି, ସେ ବହୁତ ସୁନ୍ଦର ତାଙ୍କର୍ ଭଏସ୍ ଅଛେ, ସେ ବି ବହୁତ ସୁନ୍ଦର ଗୀତ ଗାଇ ପାରସନ୍। ଆଉ ବାପା ବି ଗାଉଥିଲେ, ରାମାୟଣ ଗାଉଥିଲେ ବାପା। ବାପାର୍ ପରେ ମୁଇଁ ଗାଇଲି। ମୋର୍ ଭାଇର୍ ଦିହେ ବି ଏନ୍ତା ନାଇଁ ଭାବନ୍ ଯେ ଆପଣମାନେ କି ମାନେ ମୋର୍ ଭାଇ ବି ନାଇଁ ଗାଏ ବୋଲିକରି। ମୋର୍ ଭାଇ ବି ବହୁତ ସୁନ୍ଦର ଗାଏସି ଆଉ ବହୁତ ସୁନ୍ଦର ବଜାସି। ଆଉ ଏବେ ସେ ଆମର୍ ମାନେ ରେକର୍ଡ଼ିଂ ବି ନଉଛେ। ଯାର୍ ଦିହେ ଆର୍ଟ ନାଇଁ ଥିବା, କଳା ନାଇଁ ଥିବା, ସେ କେବେ ଗୁଟେ ରେକର୍ଡ଼ିଷ୍ଟ ହେଇ ନାଇଁ ପାରେ। ଗୁଟେ ରେକର୍ଡ଼ିଷ୍ଟ ହେଲେ ପହେଲା ନିଜେ ସବୁ ଜିନିଷ୍ ଜାନବାର୍କେ ପଡ଼୍ସି। ତ ତାର୍ ଦିହେ ସେ ଜିନିଷ୍ଟା ଅଛେ ବୋଲିକରି ହିଁ ସେ ରେକର୍ଡ଼ିଂ ଲାଇନ୍କେ ଏବେ ଆସ୍ଲାନ। ତ ଦେଖୁନ୍, ଆପଣମାନେ ସମସ୍ତେ ନିଜର୍ ନିଜର୍ କୋଳରେ ଧରିଛନ୍ ଭଗବାନକୁ ଏବଂ ଯେନ୍ ପ୍ରୋସେସ୍ରେ ପୂଜା କରବାର୍ କଥା ସମସ୍ତେ ସେହି ପ୍ରୋସେସ୍ରେ ସମସ୍ତେ ପୂଜା କରୁଛନ୍। କାଲ୍‌କି ଆମର୍ ଗାଁରେ ହେବା ଆନନ୍ଦୋତ୍ସବ, ଆଉ ସେଥିର୍ ଲାଗି ଗାଁ ଯାକର ସମସ୍ତେ କେହି ବି ନିଜର୍ ଘରେ ନାଇଁ ରାନ୍ଧନ୍, ସମସ୍ତେ ମିଶିକିରି ଗୁଟେ ଜାଗାରେ ଆମେ ଖାଏମୁ। ଭଗବାନଙ୍କର ପ୍ରସାଦ ମନ୍ଦିରରେ ରନ୍ଧା ହେବା ଏବଂ ସମସ୍ତେ ଯେନ୍‌ମାନେ ବି ଉପାସ ରହିଥିଲେ, ଯେନ୍‌ମାନେ ଉପାସ ନାଇଁ ବି ରହି, ସମସ୍ତେ ଗାଁ ଯାକ ମିଶିକିରି ମନ୍ଦିରରେ ହିଁ କାଲିକା ଆମେ ଖାଏମୁ, ମନ୍ଦିରରେ ଭୁଜି ରନ୍ଧା ହେବା। ତ ଦେଖୁନ୍, ଭିଡ଼ ଆରମ୍ଭ ହେଇଗଲେନ ଧୀରେ ଧୀରେ, ସମସ୍ତେ ନିଜର୍ ନିଜର୍ ପୂଜା କରି ଚାଲିଛନ୍। ଆଉ ମୁଇଁ ଇନ ଟିକେ ଭଏସ୍ ଓଭର୍ ବନ୍ଦ କରିଛେଁ, ଆପଣମାନେ ରିଏଲ୍ ସାଉଣ୍ଡ ବି ଟିକେ ଶୁନୁନ୍, ଆପଣମାନଙ୍କୁ ଭଲ୍ ଲାଗ୍‌ବା। ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ ହେଲା, ସମସ୍ତଙ୍କୁ ମୋର ଅନୁରୋଧ। ମତେ ଫଟୋ ଖିଚବୁ ବୋଲି। ଆଜି ଜନ୍ମାଷ୍ଟମୀ, ତ ନିଶ୍ଚିତ ଭାବେ ଭଗବାନକୁ ଦୋଳିରେ ଝୁଲା ହେବା। ଆମେ ଯେନ୍ ଗୀତଟା ଛାଡ଼ିଥିଲୁଁ, ଶ୍ରୀକୃଷ୍ଣଙ୍କ ଦୋଳି ଝୁଲା ଗୀତ, ଆପଣମାନେ ସେ ଗୀତକେ ବହୁତ ଭଲ୍ ପାଇବାର ଦେଲେ। ସେଥିର୍ଲାଗି ବୋଲିକରି ସେ ଗୀତ 2 ମିଲିୟନ୍ ପ୍ଲସ୍ ଭ୍ୟୁଜ୍ ଯାଇଛେ। ଆଉ ଆଶା କରୁଛେଁ ଯେନ୍‌ମାନେ ନୁହେଁ ଦେଖନ୍ ସେ ଗୀତ, ଆପଣମାନେ ମୋର୍ ବନ୍ଦିତା ପାରାୟଣ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯାଇକିନା ସେ ଗୀତଟା ଜଲ୍ଦି ଜଲ୍ଦି ଦେଖି ପକାବେ। ଶ୍ରୀକୃଷ୍ଣଙ୍କ ଦୋଳି ଝୁଲା ଗୀତ ସେଟା ଛଡ଼ା ହେଇଛେ। ଆଉ ଆଜି ନିଶ୍ଚିତ ଭାବେ ଯେତେବେଲେ ଭଗବାନଙ୍କୁ ଦୋଳି ଝୁଲା ହେବା, ସେ ଗୀତ ମୁଇଁ ଆପଣମାନଙ୍କର ଲାଗି ପଦେ ଗାଇଦେମି। ତ ଦେଖୁନ୍ ଆପଣମାନେ। ବେଶୀ ତ ନାଇଁ, ପଦେ କି ଦୁଇ ପଦ ଆପଣଙ୍କୁ ମୁଇଁ ଶୁନାମି। କୃଷ୍ଣଙ୍କୁ ଦୋଳିରେ ଆଣି କେତେ ଗୋପ ଗୋଇ, ଯଶୋଦା ରାଣୀ ମୋ କୃଷ୍ଣରେ କଲେ ଆନନ୍ଦେ ଦୋଳି ଶୁଆଣି ମୋ କୃଷ୍ଣରେ। କ୍ଷୀରରେ ଖଣ୍ଡ ମିଶାଇ ଖାଇବାକୁ ଦେବି, ଆରେ ମାଧୋଇ ମୋ କୃଷ୍ଣରେ ଖୁସି ମନେ ଦୋଳି ଖେଳ ତୁହି ମୋ କୃଷ୍ଣରେ। କୃଷ୍ଣଙ୍କୁ ଦୋଳିରେ ଆଣି ଖାଇବାର୍ ଲାଗି ପଛେ ବନାବେ, ଥଣ୍ଡା ହେଇଗଲେ ଭଲ୍ ନାଇଁ ଲାଗେ, ତ ସେଥିର୍ ଲାଗି। ଆଉ ଏଇଟା ଦେଖୁନ୍ ସୁଜି। ବହୁତ ହି ଟେଷ୍ଟି ଲାଗ୍‌ସି ଇ ଜିନିଷଟା। ଦେଖୁନ୍ ଆପଣମାନେ। ଏଇଟା ହଉଛେ ରସବରା। ଦହିବରା। ଆଉ ଏଇଟା ସବଜି ଦେଖୁନ୍, ପୁଡ଼ି ସାଙ୍ଗେ ଖାଇବାର୍ ଲାଗି। ଏତ୍‌କି ଆଜି ଆମର୍ ଘରେ ବନା ହେଇଛେ ଜନ୍ମାଷ୍ଟମୀର ସ୍ପେସିଆଲ୍। ଆଉ ଆପଣମାନେ ଆପଣମାନଙ୍କର ଘରେ କାଣା କାଣା ବନେଇଥିଲେ ପ୍ରସାଦ, ମତେ ନିଶ୍ଚିତ ଭାବେ ବତାବେ। ଆମର୍ ଘରେ ତ ଇ ସବୁ ବନିଥିଲା ଜନ୍ମାଷ୍ଟମୀର ଲାଗି। ଦିନୁ ଦିନ କି ଆମର୍ ପରମ୍ପରା ସଂସ୍କୃତି ଇ ଜିନିଷ୍ ମାନେ ଲିଭି ଲିଭି ଯାଉଛେ, ଯେନ୍ଟା କି ସ୍ପେସିଆଲି ମୁଇଁ ଦେଖବାର୍ ଲାଗି ଯାଏସି କି ଆମର୍ ଗାଁ ଗହଲି ମାନଙ୍କୁ ଇ ଜିନିଷ୍କେ ବହୁତ ବଞ୍ଚାବାର୍ ଲାଗି ଚେଷ୍ଟା କରାହେସି। ଆଘୁ କାଣା ହଉଥିଲା, ଆପଣମାନେ ଜାନିଛନ୍, ଗାଁ ଗାଁ ଥି ଭାଗବତ ଟୁଙ୍ଗି ହଉଥିଲା, ଯେନ୍ଟା କି ଗାଁର ଯେନ୍ ମନ୍ଦିର୍ ହଉ କି ଭାଗବତ ଘର୍ ବୋଲିକରି ଗୁଟେ ଘରଟେ ଥିଲା, ସେ ଘରେ ଭାଗବତ ଟୁଙ୍ଗି ପ୍ରତ୍ୟେକ ଦିନ କିଛି ଅଧ୍ୟାୟ, ଗୁଟେ ଅଧ୍ୟାୟ ହଉ କି ଅଧା ବି ହଉ, ସେଟା ପଢୁଥିଲେ ଏବଂ ସେ ଜାଗାରେ ସମସ୍ତେ ଆସିକିରି ବହୁତ ଶାନ୍ତିରେ ସେ ଭଗବାନଙ୍କର କଥାମୃତ ସମସ୍ତେ ଶ୍ରବଣ କରୁଥିଲେ, ଶୁଣୁଥିଲେ। କିନ୍ତୁ ଦିନୁ ଦିନକେ ଇ ଜିନିଷଟା କମି କମି ଆସିଥିଲାନ। ଇହାଦେ ବି ଆମର୍ ଗାଁରେ ମୁଇଁ କହୁଛେଁ ଆପଣମାନଙ୍କୁ, ମୁଇଁ ଭିଡ଼ିଓ ଦେମି, ଆପଣମାନେ ଦେଖବେ, ପ୍ରତ୍ୟେକ ଦିନ ଭାଗବତ ପଢ଼ା ହେସି। ସେଥିର୍ଲାଗି ମତେ ବହୁତ ଖୁସି ଲାଗ୍ସି କି ଯାହା ବି ହଉ, ଆମର୍ ସଂସ୍କୃତିକେ, ଆମର୍ ପରମ୍ପରାକେ ବହୁତ ସୁନ୍ଦର ଭାବେ ଆମର୍ ଗାଁ ବାଲେ ମାନେ ନିଭଉଛନ୍। ବହୁତ ଖୁସି ଲାଗ୍ସି ଇ ଜିନିଷଟା ମତେ। ଆଉ ଆପଣମାନେ ବି ନିଜର୍ ନିଜର୍ ଗାଁରେ ସବୁବେଲେ ମିଶିକିରି ସମସ୍ତେ ଚେଷ୍ଟା କରବେ, କେନ୍ତା କରି ଆମେ ସମସ୍ତେ ଆମର୍ ପୁରାଣକେ ବଞ୍ଚେଇକି ରଖିପାରମା। ଭଜନ ତ ଆମେ ଆଜ୍ଞା ସମସ୍ତେ ଗାଉଛୁଁ, ଶୁଣୁଛୁଁ, କିନ୍ତୁ ଭଜନର ସାଙ୍ଗେ ସାଙ୍ଗେ ପୁରାଣଟା ବହୁତ ଜରୁରୀ ଆଏ। ସେ ପୁରାଣନୁ ହିଁ ସବୁ ତ ଆରମ୍ଭ ହେଇଛେ। ତ ସେଥିର୍ଲାଗି ଆପଣମାନଙ୍କୁ ବି ସମସ୍ତଙ୍କୁ ମୁଇଁ ଅନୁରୋଧ କରୁଛେଁ, କେନ୍ତା କରି ଆମର୍ ସଂସ୍କୃତିକେ, ପରମ୍ପରାକେ ନେଇକରି ଆମେ ଆଗକେ ଯିମା, ଇ ଜିନିଷଟା ଆପଣମାନେ ସମସ୍ତେ ଟିକେ ଧ୍ୟାନ ଦେଲେ ଯାଇକରି ହେଇପାରବା। ଝୁଲ ରେ କହ୍ନେଇ ଝୁଲ, ତୋର୍ ଜନମ୍ ଦିନେ ହସି ହସି ଝୁଲ। ଝୁଲ ରେ, ହା ହା ଝୁଲ ରେ, ଝୁଲ ରେ କହ୍ନେଇ ଝୁଲ, ତୁଇ ଫୁଲର୍ ଦୁଲିନେ ବସି ଝୁଲ। ନନ୍ଦ ରାଜାର ପୁତା ତୁଇ ବନମାଳୀ, ଯଶୋମତୀ ମାର୍ ତୁଇ ଗେହ୍ଲା ପୁତୁଲି। ହସିଦେଲେ ଫୁଟୁଛେ ରେ ଫୁଲ, ମୋର୍ ଶ୍ୟାମ ଘନ, ହସିଦେଲେ ଫୁଟୁଛେ ରେ ଫୁଲ। ଝୁଲ ରେ, ଏ ହେ ଝୁଲ ରେ, ଝୁଲ ରେ, ହା ହା ଝୁଲ ରେ, ଝୁଲ ରେ କହ୍ନେଇ ଝୁଲ, ତୁଇ ଫୁଲର୍ ଦୁଲିନେ ବସି ଝୁଲ, ତୋର୍ ଜନମ୍ ଦିନେ ହସି ହସି ଝୁଲ।